ଦିଲ୍ଲୀ ଲାଲକିଲ୍ଲା ଜାଗାରେ ଭବାନୀପାଟଣାର ଲାଲକିଲ୍ଲା, ଯେନ୍ଟା ହଉଛି ନକଟିଗୁଡ଼ାରେ ଦୁର୍ଗା ପୂଜାରେ। ରୋଷ୍ଟିଂ ବି କରସନ୍, ତାପରେ ବ୍ଲଗିଂ ବି କରସନ୍। କଳାହାଣ୍ଡି କଲମପୁରର ମୋର୍ ପ୍ୟାରା ସା ବିଜୟ ଦାଦା। First time meet up. ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ମୁଁ ଆଉ ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ରେ। ଆଉ ଆଜି ସକାଳୁ ସକାଳୁ ଉଠିକରି ଏକଦମ ମସ୍ତ ତିଆରି ହେଇଗଲାନ ଭାଇ। ଆଉ ଆଜି ଯୋଉ ଆକ୍ଚୁଆଲି ଥମ୍ବନେଲ୍ ବି ଦେଖି ସାରିଥିବ, ଫାର୍ଷ୍ଟ ଟାଇମ୍ ଛତର ଯାତ୍ରା ଦେଖବାକେ ମା ମାଣିକେଶ୍ୱରୀ, ଯେନ୍ଟାକି ଭବାନୀପାଟଣା। ଆଉ ବହୁତ ଦିନ ହେଲା ଭବାନୀପାଟଣା ନି ଯିବାର, ଆକ୍ଚୁଆଲି ବର୍ଷେ ପୁରି ଗଲାନ। ଚାଲ, ବହୁତ ଦିନ ଗୋଟେ ଇଚ୍ଛା ଥିଲା ମା ମାଣିକେଶ୍ୱରୀ ଛତର ଯାତ୍ରା ଦେଖମା ଦେଖମା। ଫାଇନାଲି ତାଙ୍କର ଡୋରି ଲାଗିଛେ ଆର୍ ବାହାରି ପଡ଼ିଛେ ସକାଳୁ। ଏବେ ଅଛୁଁ ଉଦୟନ ମନ୍ଦିର ଫିଲହାଲ। ଆଉ ଟାଇମ୍ ଦେଖ, ସୂର୍ଯ୍ୟ ବି ଉଦୟ ନି ହେବାର ତାଲି, 6 ବାଜିଛେ ଜଷ୍ଟ, 6:20-25 ହେଇଛେ। 6:30ରେ ଆମର ବସ୍ ଅଛେ, କିନ୍ତୁ ଦୁଇଟା ବସ୍ ଲାଗିଛେ, ଏଇ ବସ୍ ମାନେ ନେଇଛେ। ଆଉ ଇନ ବି ଦୁର୍ଗା ପୂଜା ଆରମ୍ଭ ହେଇଗଲାନ। ଦେଖ, ଇନ ଅଛେ ଦୁର୍ଗା ମଣ୍ଡପ, ଟିକେ ଟିକେ ଦିଶୁଥିବ। ତ ଚାଲ, ମୋର୍ ସାଙ୍ଗେ ଅଛି ଆକ୍ଚୁଆଲି ଅମିତ ଆଉ କବି ଦେବେନ୍ଦ୍ର ନାଇଁ ଯିବାର, ସେ ଘରେ ଅଛେ ଆକ୍ଚୁଆଲି, ପ୍ରୋବ୍ଲେମ୍ ହେନ୍ତିନ। ଚାଲ, ବସ୍ ଆସୁ, ମିଲମା। ଚାଲ, ଆମର ଦେଖ, ମୋହିତ ଯିବା ଭାଇ ଆକ୍ଚୁଆଲି ଭବାନୀପାଟଣା। ଦେଖ, ଚାଲ। ଖାଲି ଆମର ବସ୍ଟା ଆସିକରି ପହଞ୍ଚିଛି ଆକ୍ଚୁଆଲି ଖରିଆର ବସ୍ ଷ୍ଟାଣ୍ଡରେ। ଆଉ ଆଜି ତ ଭାଇ ଏତେ ଭିଡ଼ ଅଛି, କାଣା କମି ଭିଡ଼ର କଥା। ଅଲରେଡ଼ି ହେନ୍ତି ବି ଛତର ଯାତ୍ରା ଲାଗି ପୁରା ବହୁତ ଭିଡ଼ ଆଜି। ପୁରା ବସ୍ ହିଁ ଆମର ପୁରା ଭିଡ଼ ହେଇଯାଉଛି। ମୋହିତ ବସ୍ ପୁରା ଖୁବ୍ ବହୁତ ଭିଡ଼ ଅଛି। ମାନେ ଏଇଟା ବସ୍ ଷ୍ଟେସନ ହେ ଖରିଆରର। ଆଉ ଇନ ଏକା ସବୁ ବସ୍ ଛାଡ଼ସି, ଇନ ଭବାନୀପାଟଣା ଲାଗି ବି, ରାୟପୁର ଲାଗି ବି ମିଲିଯିବା। କଟାବାଞ୍ଜି, ବେଲପଡ଼ା ସବୁ ଇନୁ ଏକା। ଦେଖ, ବଙ୍ଗୋମୁଣ୍ଡା, ଟିଟଲାଗଡ଼ ସବୁ ଇନୁ ଏକା ବସ୍ ଆଏସି। ତ ଚାଲ, ଫିଲହାଲ ବସ୍ ଅଟକିଛେ, ବାକି ବହୁତ ଭିଡ଼ ଅଛେ, କ୍ରାଉଡ। ଦେଖମା, କିଛି ଗୋଟେ କିଣମା, ତାରପରେ ଇନୁ ବାହାରିମା। ଖାଇବାଟା ବି ସକାଲୁ କିଛି ନି ଖାଇବାର ନା, ସକାଲୁ ସକାଲୁ ବାହାରି ପଡ଼ିଥିନୁ। ତ ଭାବୁଛୁଁ କିଛି ଇନୁ ଖାଇବାଟା କିନି ଦେଇଥାଉଁ, ଭୋକ ତ ନି କରବାର୍, ବୋର୍ ଲାଗୁଛେ ପୁରା, ବୋରିଂ ଫିଲ୍ ଆଉଛେ, ବୁଝିଛନି। ବସ୍ ଜର୍ଣ୍ଣି ତ ଜାନିଛ, ଏନ୍ତା ବି 4 ଘଣ୍ଟା ଲାଗ୍ବା। ଆମର୍ ଘରୁ ତ ଟୋଟାଲ 130-40 କିଲୋମିଟର ହେଇଯିବା। ହେନ୍ତା କେଁ? ସିଓର, ସିଓର। ଯିବ ତ? Sure, sure, sure. Thank you ଦା। ତ ଚାଲ, ଇନୁ ଏବେ ବାହାରିମା ଆମେ ବସ୍ ଷ୍ଟାଣ୍ଡରୁ। ବସ୍ କେତେବେଳେ ଛାଡ଼ବା ମୁଇଁ ତ ନି ଜାନେ, 15 ମିନିଟ୍ ତକ୍ ସାୟଦ ଅଟକି ପାରେ। ଦେଖୁଛ ତ ଭିଡ଼, ଦେଖ କେତେ ଭିଡ଼ ଦେଖୁଛ ତ। ଚାଲ, ଦାଦା ଆକ୍ଚୁଆଲି ଆମର ଭିଡ଼ିଓ ଦେଖୁଥିବେ, ମତେ ବି କେଦାରନାଥ ନେବ ଭାଇ ବୋଲିକରି କହୁଛେ। ବସ୍ରେ ବସେ ସେ ବୋର୍ ଲାଗ୍ବା ବୋଲି କିନି ପକାଛେ ଆକ୍ଚୁଆଲି କେକ୍ ଆଉ ସମୋସା। ଚାଲ, ଅମିତ ତ ବସିଛେ, ଶୋଇଛେ, ଯିମା। ବସ୍ଟା ଆମର ବାହାରିଲା ଖରିଆର ବସ୍ ଷ୍ଟାଣ୍ଡ। ଭାଇ, ଏତେ ଭିଡ଼ ଅଛି ବସ୍। ଆମେ ଦେଖ ଖାଲି। ମାନେ ପୁରା ସମସ୍ତେ ଯାଉଛନ୍ ଆକ୍ଚୁଆଲି କଳାହାଣ୍ଡି ଏକା। ତ ଚାଲ, ଟାଇମ୍ ହେଇଛେ ଏବେ 8, 8 ବାଜି ଚାଲିଛେ, ଦେଖ। ଖାଲି ପହଞ୍ଚିନୁ ଆମେ ଭବାନୀପାଟଣାରେ। ଏତେ ଭିଡ଼ ଥିଲା ଭାଇ, ବସ୍ କାଣା। Welcome to Bhawanipatna. ଦେଖ, ଆଉ ଫିଲହାଲ ବସ୍ ଷ୍ଟାଣ୍ଡରେ ପହଞ୍ଚିଛୁ ଭାଇ। ବହୁତ ବଡ଼ ବସ୍ ଷ୍ଟାଣ୍ଡ ମନେ ଯିବ ଯାଇନି। ଆଉ ମୁଇଁ ତ ତୁରୁଛି ଦେଖ। ଚାଲ, ଏନ୍ତା କି ବସ୍ ଷ୍ଟାଣ୍ଡ ବାହାରି ଆମେ ବସ୍ ଷ୍ଟାଣ୍ଡରୁ। ଆକ୍ଚୁଆଲି ଆମର ଦାଦା ଘରେ ଗୋଟେ ବୋଲୁଥିଲୁ, ସେ ଲେକିନ୍ ଆମର ରୁମ୍ ବୁକ୍ କରିଦେଇଛନ୍ ବୋଲି କହୁଥିଲେ। ଆସୁଛନ୍, ଦେଖମା, ପ୍ରଦୀପ ଦାଦା ବୋଲି ଅଛନ୍ ଜଣେ ଭବାନୀପାଟଣାର ମୋର। ସେ ଏକା ଆସ ଭାଇ, ଆସ ଭାଇ ଏକା ବୋଲୁଥିଲେ। ଆଉ ମାଙ୍କର ବି କୃପା ଲାଗଲା ବୋଲି ଏଥର ଆସିପାରିଛନ୍। ଷ୍ଟାଣ୍ଡ କେତେ ବଡ଼ ବନିଛେ ଦେଖ ଭାଇ, ବହୁତ ବଡ଼ ଆକାରରେ, ଯେନ୍ତା କି ଆମର ବଲାଙ୍ଗୀରରେ ବି ଅଛେ। ବଲାଙ୍ଗୀରରେ ତ ଇତାନୁ ଆର୍ ବଡ଼ ବନିଛେ, କିନ୍ତୁ ଇନ ଡିଜାଇନ ପୁରା ଖତରା ଅଛେ ଦେଖ। ଖରା ହେନ୍ତା କରୁଛେ। କାଲି ଅଛେ ଆକ୍ଚୁଆଲି ଛତର। ଆଉ ବସ୍ ମାନେ ଏନକା ସବୁ ଟିକେ ବାହାରିଛେ ଇନୁ ବି। ଦେଖ। କେସିଙ୍ଗା, ଟିଟଲାଗଡ଼, ରାୟପୁର ଲାଗି ବି ବସ୍ ପାଇବ ଇନୁ। ଏନ୍ତା କେଁ? ଏନ୍ତା ଭଲ୍ ଅଛେ? ଭଲ୍, ଭଲ୍। କେନ ଆସିଛ? ଇଟା ଆମର୍ ବିହାର କେନ୍ଦୁଗୁଡ଼ା। ଓହୋ। ତ ତମର ୟୁଟ୍ୟୁବ ବ୍ଲଗ୍ କେନ୍ଟା? କେନ୍ ବ୍ଲଗ୍? ବ୍ଲଗ୍ ଅଛି, ରିତି ଡ୍ୟାନ୍ସର। ନାଇଁ, ତମର କେନ୍ ବ୍ଲଗ୍ କେ ବୋଲଛେ? ସରି, କଲମପୁର। ଏନ୍ତା କେଁ? ଓହୋ, ତମେ କଳାହାଣ୍ଡିର? ଭାଇ, ଭାଇ। ଚାଲ, ବାହାରେ ଯେ ଫାର୍ଷ୍ଟ ଟାଇମ୍ ଛତର କେତେ ଭିଡ଼ ଅଛି କାଲି ଦେଖ। ଠିକ୍ ଅଛି ଭାଇ, ଚାଲ, ହେଲା। ଠିକ୍ ଅଛି, ଠିକ୍ ଅଛି, ସିଓର, ସିଓର। ଚାଲ। ବାକି ଦାଦା ଆମକେ ଏବେ ଆନି ଆସିବା ଫିଲହାଲ, ନାଇଁ ଆସିବାର କାଲି। ବାକି ଏତେ ଗାଡ଼ି ମଟର ତ ଭାଇ, ଦେଖମା। ଚାଲ, ରୋଡ କ୍ରସ୍ କର୍ମା ପହେଲା। ଆମର ଦାଦା ଆସିଲେ, ପ୍ରଦୀପ ଦାଦା। ତାଙ୍କର କଣ୍ଟାକ୍ଟରେ ଏକା ମୁଇଁ ଆଗରୁ ବି କିନ। କେନ୍ତା ଦାଦା, ଭଲ୍ ଅଛ? ଜୟ ମା ମାଣିକେଶ୍ୱରୀ। ଭଲ୍ ଅଛ ତ? ଭାଇ ଭଲ୍। କେନ୍ତା, ଭଲ୍ ତ? ଚାଲ। ନାଇଁ ଚିହ୍ନମି ଗୁଟେ କେଁ? ଭଲ୍ ଅଛ ତ? ଖୁସ୍ ଲାଗଲା, ଚାଲ। ବୋଇଲେ ଏନ୍ତା କଣ୍ଟାକ୍ଟରେ ତ ବହୁତ ଲୋକ ଅଛନ୍, କିନ୍ତୁ ତମର ସାଙ୍ଗେ ଫାର୍ଷ୍ଟ ଟାଇମ୍। ଆର୍ ଥରେ ବହୁତ ଦିନ ପରେ, ବର୍ଷେ ପରେ, 1.5 ବର୍ଷ ପରେ ସାୟଦ କିନ୍। ତ ଫାଇନାଲି ଆକ୍ଚୁଆଲି ଆମେ ପହଞ୍ଚି କରି ରୁମ୍କେ ଆସିଗଲୁ। ଆଉ ଟାଇମ୍ ଅଛେ 12। ତ ଗାଧି ପାଧି କରି ମସ୍ତ ଏକଦମ ରେଡ଼ି ଫ୍ରେଶ୍। ଯେନ୍ତା ଏତେ ଦିନ ଟ୍ରାଭେଲ୍ କଲାଟା ଭାଇ, 4 ଘଣ୍ଟା ବସ୍ରେ ବସି ବସି ପୁରା ହାଲିଆ ହେଇଯାଇଥିଲି ନା, ହେଥିଲାଗି ପହଲା ଗାଧି ପକାସେ ବୋଲି ଭାବିଲି। ଆଉ ଆକ୍ଚୁଆଲି ମୁଇଁ ରୁମ୍ ନେବାଲି, ଆକ୍ଚୁଆଲି ଛତର ଯାତ୍ରା ଦେଖି ଆସମି କି ନାଇଁ ଆସମି, ହେନ୍ତା ଏକା ଭାବୁଥିଲି ଭାଇ ବହୁତ ଦିନ। କିନ୍ତୁ ମାର ଡୋରି ଲାଗଲା, ହେଥିଲାଗି ଆସି ପାରଲି। ଆଉ ଆସବାରଟା କନଫର୍ମ ନେଇଥିଲି ବୋଲି ନା, ରୁମ୍ ମାନେ ଦାଦାକେ କହିଲି ରୁମ୍ ଗୋଟେ ଦେଖ ଦେଖ, ତାଙ୍କର ଘରେ ରହବାର ଥିଲା ଆକ୍ଚୁଆଲି। ତ କିନ୍ତୁ ତଫାତଟା ଏଇଟା କି ତାଙ୍କର ଘରେ ଲୋକ ବହୁତ ସାରା ଦେଖ ଭାଇ, ଏଇଟା ତ ଆମର ମାନେ କଳାହାଣ୍ଡିର ପୁରା ଇଷ୍ଟ ଦେବୀ ଏ, ପଶ୍ଚିମ ଓଡ଼ିଶାର ଇଷ୍ଟ ଦେବୀ ଏ, କଳାହାଣ୍ଡିର ଫେମସ୍ ଯାତ୍ରା ଏ ଛତର ଯାତ୍ରା। ତ ବହୁତ ସାରା ଲୋକ ଆସନ୍, ତାଙ୍କର ଘରେ ପୁରା ବନ୍ଧୁ ବାନ୍ଧବ ପୁରି ଗଲେ। ତ ଦାଦା କହିଲେ, ତମେ ଆସବ କି ନାଇଁ କନଫର୍ମ କହ। ତାରପରେ ମୁଇଁ କହତେ କହତେ ହଁ ନାଇଁ, ହଁ ନାଇଁ କହତେ କହତେ ଯେତେବେଳେ ହଁ କହିଲି ନା, ସେତେବେଳେ ସବୁ ରୁମ୍ ପୁରା କମ୍ପ୍ଲିଟ୍ ହେଇଯାଇଥିଲା ନ, ଭରି ଯାଇଥିଲା ନ ସବୁ ଜାଗାରେ। ତ ହେଥିଲାଗି ଆକ୍ଚୁଆଲି ଲାଷ୍ଟ ଏକା ଗୋଟେ ଅପସନ୍ ଏକା ଥିଲା କି ବେଡ୍ ନେବାର ଅପସନ୍ ଏକା, ଯେତେ ସବୁ ନ ପୁରା ରୁମ୍ ଭରି ଯାଇଥିଲା ନ। ଓ କେନ୍ ଅଛୁ ଦେଖିବ କହ ଭାଇ, ଇନୁ ଭିଉ ଦେଖ କେତେ ସୁନ୍ଦର। ଆକ୍ଚୁଆଲି ଆମେ ଜେନାଖାଲ ପାଖେ ପାଖେ ଏକା ଅଛୁ। ଇନୁ ଜେନାଖାଲ କାଲି ମା ଇନୁ ଏକା ବାହାରିବେ, ମାଙ୍କର ଇନୁ ଏକା ଷ୍ଟାର୍ଟ ହେବା ଛତର ଯାତ୍ରା କାଲି, ଯେନ୍ଟା ଦେଖୁଛ ଇନୁ। ତ ବହୁତ ବଢ଼ିଆ ହେବା। ତ ଚାଲ, ଆମେ ଅଛୁ ଆକ୍ଚୁଆଲି ରୁମ୍ ତ ନାଇଁ ମିଲଲା, ତ ଲାଷ୍ଟକେ ବେଡ୍ ନେବାର ଏକା ଅପସନ୍ ଥିଲା। ଭାଇ, ଆମକେ କାଣା କରବାର ଅଛି? ରହବାର ଅଛି, ଶୋଇବାର ଅଛି, ବାସ୍। ବେଡ୍ ଦେଖ, ଏନ୍ତା କିଛି ଅଛି। ତ ଇନୁ ଆମର ବେଡ୍ ଅଛି, ଦେଖ, ମସ୍ତ। ଇନୁ ମୁଇଁ ଏବେ ଚାର୍ଜର ଫାର୍ଜର ଲଗେଇ ଦେଇଛେଁ। ଆଉ ବହୁତ ବଢ଼ିଆ ଅଛି, ସୁବିଧା ତ ଏକଦମ ମସ୍ତ ଅଛି। ରହମା ଇନ। ଆଉ ଯେନ୍ ଦାଦାକେ ଦେଖାଲି, ସେ ଦାଦା ଆମକେ ଇନ ମାନେ ସେ ଅଛନ୍ ବୋଲିକରି ଆମକୁ ମିଲି ପାରଲା, ନାଇଁ ତ ଆମକୁ ମିଲବାଟା ବି ମୁସ୍କିଲ ହେଇଯାଇତା। ରୁମ୍ ତ ଛାଡ଼, ବେଡ୍ ବି ନାଇଁ ମିଲେ ହେଇତା। କେନ୍ ଲାଗି ଏଇଟା ଦେଖ, ଅଲରେଡ଼ି 15-20 ଦିନୁ ସବୁ ରୁମ୍ ବୁକିଂ ହେଇଗଲାନ ଭାଇ, ସମସ୍ତେ ବୁକିଂ କରି ସାରିଛନ୍। କିନ୍ତୁ ମୁଇଁ 5 ଦିନ ଭିତରେ ଏକା କନଫର୍ମ କଲି କି ଯିବି ବୋଲିକରି। କେନ୍ ମୁଇଁ ଆଗରୁ ଟୁର୍ଟେ ବି ଯାଇଥିଲି ଯେନ୍ଟା ଛତିଶଗଡ଼, ତ ହେନୁ ଫିର୍ ବି ନାଇଁ ଫେରି ଫେରେ ହେନ୍ତା ମାନେ କ୍ଲିୟର ନାଇଁ ଥିଲି ମୁଇଁ। ତାରପରେ କହତେ କହତେ ରୁମ୍ ବୁକିଂ ହେଇଥିଲା, ତ ମୁଇଁ କହିଲି ଚଲବା, ବେଡ୍ ହେଲେ ବି ନୋ ଟେନସନ୍, ଆମକେ ରହବାର ଅଛି, ଆପଣଙ୍କୁ ଭିଡ଼ିଓ ଦେଖାବାର ଅଛି। ତ ଇନୁ ଏକା ଅଛୁ, ବହୁତ ସୁନ୍ଦର ନଜାରା ଦେଖ। ତ ଚଲ, ଏବେ ଟିକେ ରେଷ୍ଟ ନେମା, ଆଉ ସମସ୍ତେ ଲାଗି ରହ ତ ବ୍ଲଗ୍ରେ, ବୁଲି ଯିମା 4 ବାଜଲା ପରେ ମସ୍ତ ଏକ୍ସପ୍ଲୋର କରମା କଳାହାଣ୍ଡି ଭବାନୀପାଟଣା। ଫାଇନାଲି ପ୍ରଦୀପ ଦାଦା ଫିର୍ ସେ ଆସିଗଲେ, ଦେଖୁଛ କି ନି, ଆମର ଲାଗି ସ୍ପ୍ରାଇଟ୍ ଫ୍ରାଇସ୍, ନାସ୍ତା ଫାସ୍ତା ସବୁ ଆନିକର ଭାଇ ବି ଆସିଛନ୍, ଆମର ସବସ୍କ୍ରାଇବର ଜଣେ। ଏନ୍ତା ତ ଭାଇ ଭିଡ଼ିଓ ଦେଖସ କେବରୁ? ଏନ୍ତା ଆଜ୍ଞା, thank you, thank you. ଚલો, ଭେରି ଭେରି thanks, thanks for ତମକେ, ସ୍ପେଶିଆଲ thanks for ତମକେ ଏକା। ହେଲେ ତମର ଲାଗି ବୋଲି ଆସି ପାରିଛୁଁ। ଆସିଥିତୁ ବି କେନ ରହିଥିତୁ, କାଣା ଅସୁବିଧା ହେଇଥିତା, କିନ୍ତୁ ତମକେ କଣ୍ଟାକ୍ଟ କଲା ପରେ ଏତେ ସୁବିଧା କରର ବହୁତ ହେ, ବହୁତ, ବହୁତ ହେ, ବହୁତ ହେ ଆମର ଲାଗି। ଚલો, ତ ଚલો ଆମେ ଏନୁ ନାସ୍ତା ପାସ୍ତା ଟିକେ କର୍ମା, ଟିକେ ରେଷ୍ଟ ନେମା, ପରେ ମିଲମା, ବୁଲି ଯିମା, ବୁଲାବ ତ? ହଁ, ସିଓର। ଚલો, ଫାଇନାଲି ଲଞ୍ଚ ଟାଇମ୍, ଆଉ 11:30ରେ ଏବେ ଖାନା କରୁଛୁ। ଏଇଟା ବି ସବୁ ଦାଦା ଆନି ଦେଇଛନ୍ ଏକା, ସେ ଏକା ଆନି ଦେଇଛନ୍। ଆଉ ବିରିୟାନୀ, ବିରିୟାନୀ ଖାଏମା ଏବେ। ଚલો, ଅମିତ ତ କୁଟି ଦେଇଛନ୍, ଭଲ ଲାଗୁଛେ କେଁ? ବହୁତ ବଢ଼ିଆ। ଆର୍ ଆମର ତ ଫେଭରେଟ୍ ହେ। ଆମେ ତ ବିରିୟାନୀ ଲେ ପୁରା ପାଗଲ ହେ। ଏବେ ରାଇତା ଲାଗି ପାଗଲ ହେ। ଚલો ଏବେ ଖାଏମା ବିରିୟାନୀ ମସ୍ତ, ଆର୍ ରେଷ୍ଟ ନେମା, ଆର୍ ତାପରେ ମିଲମା। ନାଇଁ ମିଲବା ଯାচ্ছে ଦେ ଯାଇ ଦାଦା। ଭଲ ଅଛ ତ? ଏକଦମ ଫ୍ରେଶ। ଭଲ ଲାଗଲା। ଘରୁ ନା କେଁ? ଘରୁ। କେନ୍ ତମର ଗାଁ? ତୁଲା। ହଁ? ତୁଲା। ବ୍ଲକ? କେସିଙ୍ଗା। କେସିଙ୍ଗା ହେ। ବଲାଙ୍ଗୀର ବୋଲ କି କଳାହାଣ୍ଡି? କଳାହାଣ୍ଡି। ଦିଲ ଖୁଶ ଲାଗଲା। ଚାલો, ଛତର ଦେଖି ନା କେଁ? ହଁ। କି କାଲି ଆସବ? କାଲି ଆସବ। ଆଜି ଫେର ଘର ଯିବ, ଫେର କେତେ ଅଛି ଭବାନୀପାଟଣାରୁ? 45। ଚାલો, ଆଗରୁ ଭିଡ଼ିଓ ଦେଖସନ୍, ଦିଲ ଖୁଶ ଲାଗଲା, thank you. ଯାହା ବି ହଉ। ଫାଇନାଲି ଟାଇମ୍ ଇଭିନିଂ ହେଲାନ, ଆଉ ଆମେ ଏବେ ରେଡ଼ି ପୁରା ମସ୍ତ ଜଗା ବାହାରି ପଡ଼ିଛୁଁ ବୁଲି ଯିବା ଲାଗି। ବାକି ଟାଇମ୍ ଦେଖ, ଚାલો। ପହଲାରୁ ଭାଇ ସରପ୍ରାଇଜ, ଚାલો ସରପ୍ରାଇଜ ହେଲା। ଆଉ ଫାଇନାଲି ଆମର ଜାନେ ମାନେ ଚେହେରା, ଯେ କି ମସ୍ତ ରୋଷ୍ଟିଂ ବି କରସନ୍, ତାପରେ ବ୍ଲଗିଂ ବି କରସନ୍, କଳାହାଣ୍ଡି କଲମପୁରର ମୋର୍ ପ୍ୟାରା ସା ବିଜୟ ଦାଦା। ଓ ଭାଇ, ଆମର୍ ପାଖେ ଆସୁଛନ୍ ଆଉ ସାଙ୍ଗେ ରହମା। ଆଉ ଇଆଡ଼େ ଅଛନ୍ ଦାଦା, ଚ୍ୟାନେଲ୍ ନା କହ ତ ଦାଦା ଟିକେ। ପ୍ରଦୀପ ବ୍ଲଗ। ପ୍ରଦୀପ ବ୍ଲଗ। ଆରେ ଭାଇ, ଫାର୍ଷ୍ଟ ଟାଇମ୍ ମିଟ୍ ଅପ୍। ଜୟ ମା ମାଣିକେଶ୍ୱରୀ କି। ଲଭ୍ you ଦା, ନାଇସ୍ ଟୁ ମିଟ୍ you. ଯାହା ବି ହଉ, ଫାର୍ଷ୍ଟ ଟାଇମ୍। ଦେଖିପାରୁଥିବ, ଇଏ ଅଛନ୍ ଆମର ସୁନୀଲ ଭାଇ, ଇଏ ଅଛନ୍ ମୋର୍ ପ୍ୟାରା ସା ଦାଦା, ବିଜୟ ଦାକେ ଭେଟି ଯାଇଛେ। ଆଉ ସ୍ପେଶାଲ thanks ଆମେ ଦୁଇ ଭାଇ ଏକା ଦେମା, ତାହାକେ କାଁ ଯେ ଆମକେ ରହବାର୍ ଲାଗି ସୁବିଧା କରିଛନ୍। ଆମକେ ଦୁଇ ଜଣକେ ରଖବାର୍ ଲାଗି ଜାଗା ଦେଇଛନ୍ ଭାଇ, ସବୁ ପୁରା ସୁବିଧା କରିଛନ୍। କେବେ ମୁଇଁ ଭାବି ନାଇଁ ଥିର୍ ଭାଇ କି ବିଜୟ ଦାକେ ଭେଟି ପାରମି ଆଜି ବୋଲି। ଖୁସି ନା ଭାଇ। ଭାଇ ବୋଲି ସପୋର୍ଟ ଲାଗି ସବୁଦିନ ଆଶୀର୍ବାଦ ରଖେ ଆମର ମନେ। ଅଭି କି ପୁରା ମାଣିକେଶ୍ୱରୀ ମାର୍ ଲାଗି ଏକା ହେଇ ପାରୁଛେ। ଦା ମନକେ ମୁଇଁ ଭେଟି ପାରୁଛେ, ତାଙ୍କର ମୁଇଁ ଭିଡିଓରେ ଆସିଛେ, ଏତ୍କି ଏକା ଖୁସି। बिल्कुल है, भाई के तो पूरा दिल से शुक्रिया है। ମୁଇଁ ବି ବିଲକୁଲ ନାଇଁ ଭାବି ସୁନୀଲ ଭାଇ ସେ ଜାଗାରେ ରହବେ, ଯେନ ଆମେ ବି ରହମୁ। ମୁଇଁ ବି ଭାବି ନାଇଁ ଥିଲି ଯେନ ମୁଇଁ ରହମି ସେନ ବିଜୟ ଦା ରହବେ। ପୁରା ଅଲଗା ହେଇଗଲା ପୁରା। ଚାଲ ପୁରା। ଏଇଟା ସବୁ ହଉଛି ମା ମାଣିକେଶ୍ୱରୀ ଦୟା, ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କ କୃପା। ଚାଲ ମିଶମା, ବହୁତ ବଢ଼ିଆ ବ୍ଲଗ ମାନେ ଆସବା, ଲାଗି ରହିବ। ଫାଇନାଲି ବିଜୟ ଦା ଏବେ ଫ୍ରେଶ ହେଇଗଲା, ଫ୍ରେଶ ହେଇକରି ବାହାରି ପଡ଼ିଛୁ ଆକ୍ଚୁଆଲି ବୁଲି ଯିମା ପହଲା ନକଟିଗୁଡ଼ା, ଯେନ କି ବନିଛେ ଲାଲକିଲ୍ଲା। ଭାଇ, ଲାଲକିଲ୍ଲା ଦେଖବା ଗେଲେ ଦିଲ୍ଲୀ ଯିବାର ପଡ଼ୁଛି, କିନ୍ତୁ ଫାର୍ଷ୍ଟ ଟାଇମ୍ ଭବାନୀପାଟଣାରେ ମା ମାଣିକେଶ୍ୱରୀ ଦର୍ଶନ କରବାର୍ ଲାଗି ଆସିକରି ଲାଲକିଲ୍ଲା ବି ଦର୍ଶନ କରିଦେମା। ଚାଲ, ତ ପଛଆଡ଼େ ସମସ୍ତେ ଆସୁଛନ୍ ଜଣେ ଜଣେ କରି, ସବେ ଲୋକ ମିଶିକରି ଯାଉଛନ୍ ଆକ୍ଚୁଆଲି। ପ୍ରଦୀପ ଦା ଆର୍ କାଣା କହେମି ତାଲେ, ଚାଲ, ସବେ ଯାଉଛନ୍ ମିଶିକରି। ଚାଲ ଭାଇ କେ ଦେଖମା। ଚାଲ, ବିଜୟ ଦା ବି ଅଛନ୍, ଫୁଲ୍ ସପୋର୍ଟ ତ। ଚାଲ, ପହଲା ଲାଲକିଲ୍ଲା ଦେଖି ଯାଉଛୁଁ, ଦିଲ୍ଲୀ ଯିବାର ଜାଗା ଥି ଭବାନୀପାଟଣା ଥି, ନି କେଁ? ନ, ଆକ୍ଚୁଆଲି ଇଟା ହଉଛେ ଜେନାଖାଲ, ଇନୁ ମା କାଲକେ ସକାଲୁ ବାହାରିବେ। ତ କାଲକେ ଇନର ଭିଡିଓ ଦେଖବ, ମସ୍ତ ଲାଗବା। ବସ୍ ଖାଲି ହିଣ୍ଟ ଆଗେ ଯିମା ଦେଖ, ଆଗେ ଲାଇଟିଂ ଦେଖି ପାରୁଥିବ, କେନ୍ ପ୍ରକାର ଲାଇଟିଂ ଦିଆହେଇଛେ, ପୁରା ଖତରନାକ ୟୁନିକ୍ ପ୍ରକାର। ଆଉ ଏଟା ତ ଟ୍ରେଲରରେ ଆଗେ ଅଛେ, ଆମର ନକଟିଗୁଡ଼ାର ସେଟା ପୁରା ପିକ୍ଚର ବାକି ଅଛେ। ପ୍ରକାରେ ହଉଛେ ଭାଇ, ଏବେ ଦେଖି ପାରୁଥିବ। ଯଦି ଆଜି ଏତେ ଭିଡ଼, କାଲି କେତେ ଭିଡ଼ ହବା ବୁଝି ପାରୁଥିବ। ଏଟା ହଉଛେ ପରଦେଶୀ ପଡ଼ାର ଦୁର୍ଗା ପୂଜା, ମା ଜଗତ ଜନନୀ ଦୁର୍ଗା ବିନାଶିନୀ ଦୁର୍ଗାଙ୍କର ପୂଜା। ଏନ ଡେକୋରେସନ ଦେଖ କେତେ ସୁନ୍ଦର ହେଇଛେ। ଜୟ ମା ଦୁର୍ଗା। ଆଉ ଭିଡ଼ ତ ଭାଇ ଆଜି ପୁରା ବେଶୀ ଭିଡ଼ ପୁରା ଦେଖୁଛ ତ, ଖତରନାକ ଭିଡ଼ ଅଛେ। ଆମର ଭୋଲେନାଥଙ୍କର ପ୍ରତିମୂର୍ତ୍ତି ବି ଟିକେ ବନା ହେଇଛେ। ହର ହର ମହାଦେବ, ଜୟ ଭୋଲେନାଥ। ଚାଲ, ସମସ୍ତେ ଅଛନ୍ ଇନ। ଆଉ ମୁକେଶ ଦା ବି ଅଛନ୍। ଭାଇ ସାହେବ, ସବେ ଗୋଟେ ମିଶିକରି ବୁଲୁଛୁ, ଗୋଟେ ଅଲଗା ପ୍ରକାର ମଜା। ଏବେ ଆସିଛନ୍ ଧର୍ମଗଡ଼, କେନ୍ତା ଲାଗୁଛେ ଭାଇ? ଭଲ ଲାଗୁଛେ ତ? ମିଲିକରି ଖୁସି ଲାଗଲା? Sure, sure. ଠିକ୍ ଅଛେ, ଏନ୍ଜୟ କର। ଏଟା ହଉଛେ ଭାଇ ନକଟିଗୁଡ଼ାର ପହଲା ଏଣ୍ଟ୍ରି, ଯେନ୍ଟା କି ପହଲା ଡେକୋରେସନ। ଆଉ କ୍ରାଉଡ ହେଇକରି ଆଜି ପାଗଲ ଲାଗୁଛେ ଭାଇ। ଦେଖ, ଯେନ୍ ହିସାବରେ ଭିଡ଼ ଆଜିରୁ ହଉଛେ ନା, ବେଲେ କାଲି କେନ୍ ପ୍ରକାର ଭିଡ଼ ନି ହବା ଭାଇ। ଦେଖ, ପୁରା ଭିଡ଼ ଦେଖ। ତ ଚାଲ ଏଣ୍ଟ୍ରି କର୍ମା ନକଟିଗୁଡ଼ାର ଦୁର୍ଗା ପୂଜା। ଯଦି ଏତ୍କି ଭିଡ଼ ହଉଛେ ଭାଇ, କାଲି କେନ୍ ପ୍ରକାର ଭିଡ଼ ହବା, ସେଟା ତ ଆପଣମାନେ ଭିଡିଓ ଦେଖିକରି ଏକା ଜାନୁଥିବେ। ଦେଖ, ଆଗେ ଏବେ ଆମେ ଯାଉଛୁଁ, ଡେକୋରେସନ ବହୁତ ବଢ଼ିଆ ଅଛି ନକଟିଗୁଡ଼ାର ବି, ଲିଚୁ ହ୍ୱାଇଟ୍ କରାହେଇଛେ ଏଥିର। ଦେଖ, ଆର୍ ଇନ ବାଇକ୍ ଫାଇକ୍ ଆନିକରି ଆସବାର ନାଇଁ ସେ ରେ ଭାଇ, କାଏଁ ଯେ ଇନ ବୁଲି ନାଇଁ ହୁଏ। ମସ୍ତ, ଆପଣମାନେ ଯଦି ଆସୁଛନ୍ ଯିଏ ବି, ବିନ୍ଦାସ ଆଗରୁ ଗୋଟେ ଦିନ ଆସନ୍, ଆଉ ମସ୍ତ ବୁଲି ପାରବେ ଚାଲି ଚାଲି। 14ତମ ଶାରଦୀୟ ଦୁର୍ଗା ପୂଜା 2024, ନକଟିଗୁଡ଼ା କମିଟି, ଭବାନୀପାଟଣା। ଭାଇ, ନକଟିଗୁଡ଼ାର କ୍ରାଉଡ ଦେଖି ପାରୁଥିବ। ଏବେ ଆମେ ଏଣ୍ଟ୍ରି କରୁଛୁଁ ଏଣ୍ଟ୍ରି ଗେଟ୍ରୁ। ଆଉ ଦେଖ, ଡେକୋରେସନ କେନ୍ ପ୍ରକାରେ କରାହେଇଛି। କେତେ ଦୂର ଦେଖୁଛ ନା, ପୁରା ମଣିଷ ମଣିଷ ଦେଖ। ପୁରା ଆଗାଡ଼େ ଏତେ, ପଛାଡ଼େ ଏତେ, ପୁରା ପଛାଡ଼େ ବି ଦେଖ। ପ୍ରକାର ଭିଡ଼ ଭାଇ। ଫାଇନାଲି ଏତେ କ୍ରାଉଡ ପରେ, ଏତ୍କି ମୁସ୍କିଲ, ଏତେ ମେହନତ ଝେଲଲା ପରେ ପହଞ୍ଚିଛୁ ଆମେ ଆକ୍ଚୁଆଲି ଦିଲ୍ଲୀ ଲାଲକିଲ୍ଲା ଜାଗାରେ, ଭବାନୀପାଟଣାର ଲାଲକିଲ୍ଲା, ଯେନ୍ଟା ହଉଛି ନକଟିଗୁଡ଼ାରେ ଦୁର୍ଗା ପୂଜାରେ ଡେକୋରେସନ କରାହେଇଛେ। ଦେଖ କେତେ ବଢ଼ିଆ, କେତେ ସୁନ୍ଦର ଭାବରେ ଲାଲକିଲ୍ଲାକେ ଉପସ୍ଥାପନା କରିଛନ୍। ଆଉ ଭିତରେ ମାଙ୍କର ପୂଜା ହଉଛେ, ନବରାତ୍ର, ନବଦୁର୍ଗା। କ୍ରାଉଡର ଏତେ ମେହନତ କରି ସାରଲା ପରେ, ଏତ୍କି ଲୋକର ମୁସ୍କିଲ ଝେଲଲା ପରେ ନା, ଫାଇନାଲି ପହଞ୍ଚିଛୁ ନକଟିଗୁଡ଼ା ଲାଗି। ଆଉ ନକଟିଗୁଡ଼ା ଦୁର୍ଗା ପୂଜା ବହୁତ ବଢ଼ିଆ ଡେକୋରେସନ କରାହେଇଛେ, ଯେନ୍ଟା କି ଦିଲ୍ଲୀର ଲାଲକିଲ୍ଲାକେ ଉପସ୍ଥାପନା କରିଛନ୍। ଆଉ ବହୁତ ବଢ଼ିଆ ଲାଗୁଛେ, ଏବେ ବି ଲୋକର ଭିଡ଼ ଜମିଛେ। ଆଉ ଆଜି ତ ଆକ୍ଚୁଆଲି ଇନ ନବଦୁର୍ଗା 10 ଦିନ ଧରି ପୂଜା ପାଏସନ୍ ମା। ଦେଖ, ହଁ ଦାଦା, ବିଜୟ ଦା, ତମକୁ କେନ୍ତା ଲାଗଲା ପହଲା କହ, ତମେ ତ ସବୁଦିନିଆ ଲୋକ। ମୋକେ ପୁରା ଜୋରଦାର ଲାଗଲା, ଦିଲ୍ଲୀ ଯିବାକେ ନାଇଁ ପଡ଼େ ଭାଇ, ମୁଇଁ ଲାଲକିଲ୍ଲା ଆରାମ ସେ ଦେଖିଦେନି ବୋଲ। ଫାର୍ଷ୍ଟ ଟାଇମ୍ ମୁଇଁ ବି ଆକ୍ଚୁଆଲି ଦିଲ୍ଲୀ ଯିମି ବୋଲି ଭାବିଥିଲି, କିନ୍ତୁ ଭବାନୀପାଟଣାରେ ଦେଖବାକେ। ଗୁଡ଼ା ହେଥିଲାଗି ଫେମସ୍ ହେ, କିଛି ନା କିଛି ଗୁଟେ, କାଁ ବୋଲଛ ଭାଇ? କିଛି ନା କିଛି ଗୁଟେ ୟୁନିକ୍ ରହିସି, ହେଥିଲାଗି ବୋଲିକିନା ଆମର ନକଟିଗୁଡ଼ା ବହୁତ ଫେମସ୍ ହେ ଦୁର୍ଗା ପୂଜା। ପ୍ରତ୍ୟେକ ବର୍ଷ କିଛି ନା କିଛି ନୂଆ କରସନ୍, ନାଇଁ କେଁ? ହଁ, ସବୁ ବର୍ଷ, ପ୍ରତ୍ୟେକ ବର୍ଷ। ଓହୋ, ଚାଲ। ବହୁତ ବଢ଼ିଆ ଲାଗଲା। ଆଉ ବିଜୟ ଦା ତ କହିଦେଲେ, ଦେଖଲ କି ପ୍ରତି ବର୍ଷ ନକଟିଗୁଡ଼ାନେ କିଛି ନା କିଛି ୟୁନିକ୍ କରାଯାଏସି। ଆଉ ମାନେ ଭବାନୀପାଟଣାର ଯେତେ ଜାଗାରେ ବି ପୂଜା ହେସି, ସବୁଠାରୁ ୟୁନିକ୍ ଇନ ହିଁ ଡେକୋରେସନ କରାଯାଏସି ପ୍ରତି ବର୍ଷ। ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଆଇଛେ, କିନ୍ତୁ ଦେଖବାକେ ବହୁତ ବଢ଼ିଆ ଲାଗଲା, ଯେନ୍ଟା କି ଦିଲ୍ଲୀ ଯାଇକରି ଦେଖି ପାରତୁ, ସେ ଲାଲକିଲ୍ଲା କେ ଇନ ଦେଖି ପାରୁଛୁ। ମାନଚିତ୍ର, ପ୍ରତିଛବି ହିସାବରେ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ବି ଯଦି ଯେନ୍ମାନେ ଆସିଛନ୍ ଆସନ୍, ଯଦି ନି ଆସବାର, ଏବେ ବି ଦୁର୍ଗା ପୂଜା ବାକି ଅଛେ, ତାହେଲେ ଆସନ୍, ଥରେ ଭିଜିଟ କରନ୍ ନକଟିଗୁଡ଼ା ଦୁର୍ଗା ପୂଜା। ପଇସା ଯଦି ଖର୍ଚ୍ଚା କରବାର ଅଛେ, ନାଇଁ ବୋଲା, କିନ୍ଦ୍ରେ କୁନ୍ଦ୍ରା, କିନ୍ଦ୍ରେ କୁନ୍ଦ୍ରା, କ୍ୟାମେରା କିନ୍ଦ୍ରେ ଦେମା, ରିଲ୍ସ ବନାବାର ଅଛେ, ମେଲା। ଇଆଡ଼େ ମେଲା ବି ଲାଗିଛେ ପୁରା ବହୁତ ବଢ଼ିଆ। ଦେଖ, ରାଠି ଦୋଲ୍, ତାପରେ ବ୍ରେକ୍ ଡ୍ୟାନ୍ସ। ଏକ୍ସନ କତରା ଅଛି ତାର। ପୁରା ବିଜୟ ଦା ପୁରା ବ୍ଲଗ ବନାତେ ଚାଲିଛନ୍ ଭାଇ, କ୍ରାଉଡ ଭିତରେ କେନ୍ତା ଲାଗୁଛି କେନ୍ତି? ବହୁତ ଭୋକ ଲାଗୁଛି। ଲୋକ ଦେଖିକରି ଭୋକ ମିଟି ଯିବା। ସୁନୀଲ ଭାଇ। ହଁ, କହ। ବେଲେ ଭାବିଥିଲ କେତ୍କି ଭିଡ଼ ଆସନ୍? ନାଇଁ, ନାଇଁ, ନାଇଁ। ପୂଜା। କସ୍ମିନ କାଲେ ନି ଭାବିଥିଲି। ଇରୁ ଏବେ, ଇରୁ 10 ଡବଲ କାଲକେ ହେବା। ବେଲେ ଇଟା ଖାଲି ଦୁର୍ଗା ପୂଜା ଭାଇ, କାଲକେ ଛତର ଅଛି। ଦୁର୍ଗା ପୂଜାରେ ଏତେ ଭିଡ଼ ହେସି। ଫାଇନାଲି ଏବେ ସମସ୍ତେ ଏଟା ପାପଡ଼ି ଚାଟ୍ ଟିକେ ଏଠି ଖାମୁ ବୋଲିକରି ଦେଖୁଛ ତ ଭାଇ। ପୁରା ଚାଟ୍ ଦୁକାନ କେ ଉଠେଇ ନେବାର ପ୍ଲାନ୍ ରେ ଲାଗି ପଡ଼ିଛେ, ବୁଝଛ କି ନି? ହଁ, ଦୁଇଟା ଖା ପୁରା, ଚାଲ। ଚାଲ। ଭୋଗ କର, ଭୋଗ କର। ଭୋଗ। ଫାଇନାଲି ଆମେ ନକଟିଗୁଡ଼ାରୁ ରିଟର୍ନ ଆସୁନୁ, ବହୁତ ଭିଡ଼ ଭାଇ। ଆଉ ଏବେ ଆସିଛୁ ମାଙ୍କର ମନ୍ଦିର ପାଖେ, ଭବାନୀପାଟଣା, କଳାହାଣ୍ଡି, ପଶ୍ଚିମ ଓଡ଼ିଶାର ମା ଜଗତ ଜନନୀ ମା ମାଣିକେଶ୍ୱରୀଙ୍କର ତାଙ୍କର ମନ୍ଦିର ପାଖେ। ଦେଖମା କେତେ କ୍ରାଉଡ ଅଛନ୍। ପହଲା ଟାଇମ୍ ଛତରରେ ମୁଇଁ ଦର୍ଶନ କରି ଆସୁଛେ, କାଲି ଛତର ଅଛେ। ଚାଲ ଯିମା, ସମସ୍ତେ ମିଶିକରି ଯାଉଛୁଁ, ଦେଖମା। ଆଉ ବ୍ଲଗ ଲମ୍ବା ହଉଛେ, କିନ୍ତୁ ଲାଗି ରହି ତ, ଇଣ୍ଟରେଷ୍ଟିଂ ବ୍ଲଗ ହେ, ନାଇଟ୍ ରେ ଶୋ ହେ। ଡେରେ ତ କାଲକେ ଏତେ ଦୂର ଆସି ନି ପାରୁ। ଫାଇନାଲି ଆମେ ମନ୍ଦିର ପାଖେ ପହଞ୍ଚିଲୁ। ଆଉ ମନ୍ଦିର ପାଖର ଭିଉ ଦେଖ, ଜୟ ମା ମାଣିକେଶ୍ୱରୀ କି। ଫାର୍ଷ୍ଟ ଟାଇମ୍ ନାଇଟ୍ ଭିଉ ରେ ମା ମାଣିକେଶ୍ୱରୀଙ୍କର ପାଖ ତଲକେ ମୁଇଁ ଆସିଛେଁ। ବାହ ଭାଇ, ଏଟା ଭିଉ ନି ଆସୁଛେ ଆର୍ ଗଜବ ଭିଡ଼ ଅଛନ୍ ପୁରା। କେତେ ଭିଡ଼ ଦେଖ। ଏଟା ଅଛି ମନ୍ଦିର। ଫାଇନାଲି ଏନକେ ଆସିକରି ମାଙ୍କର ଦର୍ଶନ କରିକରି ବହୁତ ବଢ଼ିଆ ଲାଗଲା। ଆର୍ ରାତି ସମୟରେ ଭାଇ ଏତ୍କି ଭିଡ଼ ହେଇଛନ୍, କାଲକେ ତ ଛତର ଅଛେ, ଆଜି ତ ଟ୍ରେଲର ହେ, କାଲକେ ପିକ୍ଚର। ମାଙ୍କର କେତେ ଭକ୍ତ ଥିବେ ଆର୍ କେତେ ଶ୍ରଦ୍ଧାଳୁ ଥିବେ, ଲକ୍ଷ ଲକ୍ଷ ଶ୍ରଦ୍ଧାଳୁ। ଆଜି ଯଦି ଏତେ ଲାଖ ଲାଖ ଅଛନ୍ ବେଲେ କାଲକେ କେତେ ନି ହେବେ ଭାବି ପାରୁଥିବେ ଆପଣମାନେ। ଯଦି ଯେନ୍ମାନେ ନି ଆସବାର୍ ନା, ଥରେ ଆସିକରି ଦେଖନ୍, ମାକେ ଦର୍ଶନ କରିକରି ଦେଖନ୍। ସାଧା ଦିନେ ତ ସମସ୍ତେ ଆସିକରି ଦର୍ଶନ କରସନ୍, କିନ୍ତୁ ଯେନ୍ ଛତର ଯାତ୍ରା ମାନେ ଏଇ ଆମର ଦଶହରା ମାସର ଅଷ୍ଟମୀ ଦିନ ଯିଏ ଆସିକରି ଦର୍ଶନ କରସି ନା, ତାର ଭାଗ୍ୟରେ ତାର କର୍ମରେ ଲେଖା ଯଦି ଥିବା, ବେଲେ ସେ ହିଁ ଦର୍ଶନ କରି ପାରବା। ମୁଇଁ ତ ଭାଇ ବହୁତ ଦିନ ଭାବିଥିନି, ଆଶା ବିଶ୍ୱାସ ଥିଲା, କିନ୍ତୁ ଫାଇନାଲି ଇ ବର୍ଷ ମୁଇଁ ଆସିଛେଁ। ଦେଖମା, ସେଟା ବି ଆର୍ ବାକି ଅଛେ ଦେଲେ 8-9 ଘଣ୍ଟା ମାକେ ଦର୍ଶନ କରବାଟା ସକାଲେ ଛତର ଯାତ୍ରାରେ। ତ ଇଆଡ଼େ ମନ୍ଦିର ଦେଖି ପାରୁଥିବ, କେତେ ବଢ଼ିଆ ଲାଇଟିଂରେ ସଜା ହେଇଛେ ଆର୍ ଏତେ ସାରା ଲୋକ ଅଛନ୍, ସବେ ଅଛନ୍ ମୋର୍ ସାଙ୍ଗେ ଦେଖୁଛ ତ। ଅମିତ ଆରେ, ପ୍ରଦୀପ ଦା ଆରେ, ଆଉ ସେଆଡ଼େ ଆମର ଦାଦା ଏ ବ୍ଲଗ ବନଉଛନ୍ ଦେଖୁଛ ତ, ବିଜୟ ବ୍ଲଗର। ଆଉ ଏ ଦେଖ କେତେ ସୁନ୍ଦର ପୁରା। ଜୟ ମା ମାଣିକେଶ୍ୱରୀ କି ଦିଲ ସେ ଥରେ କମେଣ୍ଟ କର, ଆଉ ମାକେ ଦର୍ଶନ କର। ଦେଖ ବହୁତ ସୁନ୍ଦର ଭାଇ। କାଲି ଦେଖବ ଡେରେ ବ୍ଲଗ ଆସବା। ବାଃ! ଭାଇ ଶୁଣ। ଜୟ ମା ମାଣିକେଶ୍ୱରୀ କି। ଫାଇନାଲି ଭାଇମାନେ, ଆମେ ଆସିଗନୁ ଆକ୍ଚୁଆଲି ଆମର ଯେନ ରହମା, ଯେନ ରୁମ୍ ମୁଇଁ ଦେଖେଇଥିଲି ସକାଲେ। ଆଉ ଫିଲହାଲ ଟାଇମ୍ ହେଲାନ 10:30। ପହଲା ଆମେ ଆକ୍ଚୁଆଲି ନକଟିଗୁଡ଼ାରେ ଗନୁ, ବୁଲି ବୁଲା କରି ଆସିଲୁ, ବହୁତ ବଢ଼ିଆ ଲାଗଲା, ବହୁତ କ୍ରାଉଡ୍ ଅଛନ୍। ଫାର୍ଷ୍ଟ ଟାଇମ୍ ଭିଜିଟ୍ କରିଥିଲି ମାନେ ଦଶହରାରେ, ବହୁତ ବଢ଼ିଆ ଲାଗଲା। ତାରପରେ ମା ମାଣିକେଶ୍ୱରୀ ମନ୍ଦିର ଗନୁ, ମନ୍ଦିର ତ ବନ୍ଦ ଅଛେ, କିନ୍ତୁ ମନ୍ଦିର ପାଖେ ପହଞ୍ଚିଗଲେ ଯେନ୍ ପ୍ରକାର ଶାନ୍ତି ମିଲସି, ଯେନ୍ ପ୍ରକାର ମାନେ ଦିଲକେ ସୁକୁନ ମିଲସି ନା, ଯେନ୍ ମାନେ ଆସିଛନ୍ ସେମାନେ ଜାନିଛନ୍। ଯେ ନି ଆସବାର ଥରେ ଭିଜିଟ୍ କରନ୍। ଆଉ କାଲି ଅଛେ ଛତର ଯାତ୍ରା, ଆଉ କାଲି ଦର୍ଶନ କର୍ମା ମା ମାଣିକେଶ୍ୱରୀଙ୍କର। ବହୁତ ବଢ଼ିଆ। ଫାର୍ଷ୍ଟ ଟାଇମ୍ କେନ୍ତା ହେବା କାଣା ମୁଇଁ ତ ଜାନବାର୍ ନି, ଲେକିନ୍ ଭିଡ଼ ତ ବହୁତ ହେସି ବୋଲି କହୁଛନ୍। ଦେଖମା ନେକ୍ସଟ ବ୍ଲଗ୍ରେ। ଫିଲହାଲ ଦେଖୁଛ ତ ବିଜୟ ଦା ବି ଭିଡ଼ଲେ ନା ତାଙ୍କର ଏଡିଟ୍ରେ। କେନ୍ତା ଲାଗଲା ଦା? ବହୁତ ବଢ଼ିଆ। ପୁରା ସେମାନେ ତ ସବୁଦିନ ମାନେ ଜାନିଛ, ଏକ୍ସପିରିଏନ୍ସ ଲୋକ୍, କଳାହାଣ୍ଡିଆ ଲୋକ୍, ଆର୍ କାଣା କହେମି। ମା ମାଣିକେଶ୍ୱରୀ ଛତର ଯାତ୍ରା ସବୁବେଲେ ଦେଖୁଛନ୍। ଆର୍ ଅମିତ ବି ଶୋଇ ପଡ଼ିଛେ ଦେଖୁଛନ୍। चलो, मिलते हैं और किसी वीडियो के साथ। ଯଦି ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ମିଲମା ଚଲୋ ନେକ୍ସଟ वीडियो के साथ, तब तक के लिए ଜୟ ଜଗନ୍ନାଥ, ଜୟ ମା ସମଲେଇ।